ହେଲୋ ସାଙ୍ଗମାନେ, ସଖାଲୁ ସଖାଲୁ ଆମେ ଇଟା କେହିଁ ବାହାରଲୁ। ଦେଖୁନ୍, ପୁରା ପହଁ ପହଁ ହେଇଥିଲାନ, 5 ବାଜିଥିଲାନ, ଆଉ ଇଟା ଆମେ ବାହାରି ଗଲୁନ। ଆଉ କେନ୍‌କେ ଆମେ କାଣା ଯାଉଛୁଁ ଆଗକେ, ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍ ତ ସବୁ ଜାନିପାରବେ। ଆଉ ଭିଡିଓ ଦେଖୁନ୍, ଆଉ ଦେଖୁନ୍ ଭ୍ୟୁ, ବାଟର୍ ଭ୍ୟୁ ମାନେ ବହୁତ ହି ବଢ଼ିଆ ଲାଗୁଛେ ସଖାଲୁ ସଖାଲୁ। ଆଉ ଇଟା ଟିକେ ଟିକେ କିନି ଖରା ଟିକେ ଟିକେ ପେଇ ଆସିଥିଲାନ। ଦେଖୁନ୍, କେନ୍‌କେ ଆମେ ଯାଉଛୁଁ କାଣା ସବୁ ଆପଣମାନେ ଜାନିପାରବେ। ହେଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ମୁଇଁ ରୀନା ଯାଦବ ସ୍ୱାଗତ କରୁଛେଁ ଆପଣମାନକେ ଫିର୍ ଗୁଟେ ନୂଆ ଭିଡିଓକେ। ଆଉ ଇଟା ଆମେ ପଲେଇ ଆସିଲୁନ ନୂଆପଡ଼ା। ଆଉ ଆମେ କେହିଁ ଯାଉଛୁଁ ଯେ ଫିର୍ ମୁଇଁ ଆପଣମାନକେ ବତାମି। ଆଉ ଆମେ କିନି 5 ବଜେରୁ ବାହାରଲୁନ, ଆଉ ଇଟା ନୂଆପଡ଼ା ତକ୍ ଆସଲୁନ। ଆଉ ମୋର୍ କିନି ଥଣ୍ଡା ବାଗର୍ ଗଲା ବସିଗଲା ବାଗର୍ ଲାଗୁଛେ, ଭଏସ୍ ବି ଅଲଗା ବାଜୁଥିବା ଆପଣମାନକେ। ଆଉ ଫେର୍ ବାଟର୍ ଭ୍ୟୁ ଟିକେ ଟିକେ ମୁଇଁ ଦେଖାମି। ଆଉ ଯିମା ଫେର୍। ଇଟା ଟିଫିନ୍ କରୁଛନ୍ ତ ଅଟକିଛନ୍। ଆର୍ କେନ୍‌କେ ଆମେ ଯାଉଛୁଁ କାଣା ଫିର୍ ସବୁ ମୁଇଁ ବତାମି ଆପଣମାନକେ। ଆଉ ଦେଖାମି ବି ସବୁ ଜାଗା ଟିକେ ଟିକେ। ଦେଖୁନ୍, 5 ବଜେରୁ ଗାଧି ପାଧି କରି ବାହାରଲୁନ ଇଟା। ଦେଖୁନ୍, ଇଟା ଆମେ ଅଛୁଁ ନୂଆପଡ଼ାରେ। ଆଉ ଆଜ୍ଞା ମାନେ ଟିଫିନ୍ ଖେଇ ଯାଇଛନ୍, ଆଉ ଦାଦା ଘର୍ ଗାଡ଼ି ଗୁଟେ ରହିଛୁଁ, ଆମର୍ ଗାଡ଼ି ନାଇଁ ଆନି ଆମେ। ତ ଦେଖୁନ୍, ଇଟା ନୂଆପଡ଼ାର ଭ୍ୟୁ, ମେନ୍ ରୋଡର। ଦେଖୁନ୍, ମୁଇଁ ପିଉଛେଁ ORSର ଫ୍ରୁଟି। ହେଲୋ ସାଙ୍ଗମାନେ, ଦେଖୁନ୍, ଇଟା ଆମେ ଆଇଛୁଁ ରାୟପୁର। ଆଉ ରାୟପୁର କେହିଁ ଆଇଛୁଁ କାଣା ଫିର୍ ମୁଇଁ ଆପଣମାନକେ ବତାମି। ଆଉ ଦେଖୁନ୍, ଟାଉନ୍ ଭିତରକେ ଇଟା ଆମେ ପଲେଇ ଆସଲୁନ, ରାୟପୁରର। ଆଉ ବହୁତ ବଢ଼ିଆ ଜାଗା ମାନେ ଅଛେ, ବହୁତ ହିଁ ବଢ଼ିଆ ଲାଗ୍ସି ରାୟପୁର ବୁଲବାର୍ ଲାଗି। ସବୁ ମାର୍କେଟ ମାନେ ବି ଅଛେ, ଖଣ୍ଡୁରୀ ମାର୍କେଟ, ଗୋଲ ବଜାର ସବୁ, ଆଉ ମଲ୍ ମାନେ ବି ଅଛେ, ସିଟି ମଲ୍, ସବୁ ମଲ୍ ମାନେ ଅଛେ। ବହୁତ ହିଁ ବଢ଼ିଆ ଲାଗ୍ସି ବୁଲବାର୍ ଲାଗି। ଆଉ ଆମେ ଇଟା କିନି ହସ୍ପିଟାଲ ଆଇଛୁଁ, ଆଉ କେନ୍ ହସ୍ପିଟାଲ ଆଇଛୁଁ କାଣା ଫିର୍ ମୁଇଁ ଆପଣମାନକେ ବତାମି। ଆଉ କିନି ମୋର୍ ପ୍ରୋବ୍ଲେମ୍ ଥିଲା, ହେଥିର୍ ଲାଗି ଆମକେ ହସ୍ପିଟାଲ ଆଏବାର୍ ପଡ଼ଲା, ରାୟପୁର। ଆର୍ ରାୟପୁର ଶ୍ରୀ ନାରାୟଣ ହସ୍ପିଟାଲ, ଯେନ୍ଟା କି ବହୁତ ବଡ଼ ହସ୍ପିଟାଲଟେ। ଇଟା ଦେଖୁନ୍, ଆମେ ପଲେଇ ଆସ୍ଲୁନ ହସ୍ପିଟାଲକେ, ଶ୍ରୀ ନାରାୟଣ ହସ୍ପିଟାଲ। ଆଉ ଇନ ଆମେ ଚେକଅପ୍ କରି କରି ଫେର୍ ଘରକେ ଆମେ ଫିରସୁଁ। ତ ଦେଖୁନ୍, ଇଟା ବହୁତ ବଡ଼ ହସ୍ପିଟାଲ ଆଉ ବହୁତ ବଢ଼ିଆ ଡକ୍ଟର ମାନେ ସବୁ ଅଛନ୍। ତ ବହୁତ ବଢ଼ିଆ ଲାଗ୍ସି ଇନ। ଦେଖୁନ୍, ମୁଇଁ ପହେଲା ଇ ହସ୍ପିଟାଲକେ ଯାଇଛେଁ। ଆଜ୍ଞା କେତେ ଥର୍ ଆସିଥିଲେନ ଇ ହସ୍ପିଟାଲକେ, ମୁଇଁ ନି ଆସିଥି କେଭେ ବି। ଅଲଗା ହସ୍ପିଟାଲ ମାନକେ ଆମେ ଆସିଥିଲୁ। ଆଉ ଇଟା ଆମେ ଦେଖୁନ୍, ବସିଛେଁ ମୁଇଁ। ଆଉ ଇନ କିନି ସବୁ ଚେମ୍ବର ମାନେ ଦେଖୁନ୍ ଅଛେ, ଏଇଟା ଡକ୍ଟର ମାନଙ୍କରଟା ଯେନ୍ ଦେଖସନ୍ ଯେନ୍। ଆଉ ଇନ କିନି ସବୁ ଡକ୍ଟର ମାନେ ବାହାରସନ୍, ତାଙ୍କର୍ ନାଁ ମାନେ ବି ଲେଖା ହେଇଥିସି। ଆଉ ଇଟା ଆମେ ଦେଖେ ଦୁଖା କରିକିନି ମୁଇଁ ଆଉ ଭିଡିଓ ନି କରିନ ଇ ଭିତରେ। ଆମେ ଫେର୍ ଇନ କ୍ୟାଣ୍ଟିନ୍ ଅଛେ, ଖାଇ ଯାଏସୁଁ। ଆଉ ମୋରଟା କିନି ଇଟା MRI କରବାର୍ ଥିଲା, କିନି ବଡିକେ ସ୍କାନ୍ କଲୁ, ପୁରା ବଡି ସାରା ସ୍କାନ୍ କରାହେଲା, MRI ଯେନ୍ଟା କି। ଆଉ କିନି ଟେଷ୍ଟ ମାନେ ସବୁ କରି କରି ତାର୍ ପରେ ଆମେ ଇଟା କ୍ୟାଣ୍ଟିନ୍‌ରେ ଖାଉଛୁଁ। ଦେଖୁନ୍, କେତେ ସାରା ଭାତୁନ୍, ବହୁତ ହିଁ ବଢ଼ିଆ ମିଲସି ଇଠାନେ। ତ 100 କି 120 ଟଙ୍କା ହେନ୍ତା ପ୍ଲେଟ୍। ଆଉ ଖାଇ ଖୁଆ କରି ଆମେ ଫେର୍ ଘେ ରିପୋର୍ଟ ଆନିକରି ଡକ୍ଟର ନ ଦେଖେଇ କରି ଫେର୍ ଆମେ ବାହାରସୁଁ। ତ ଭିତରେ ଆଉ ମୁଇଁ ଭିଡିଓ ନେଇ କରିନ, ମୁଇଁ ବାହାରର୍ ଭିଡିଓ ଟିକେ ଟିକେ ଖାଲି କରିଛେଁ ଯାହା। ସେ ଯେନ୍ MRI କରାହେଲା, ବ୍ଲଡ୍ ଟେଷ୍ଟ କରାହେଲା, ଡକ୍ଟରକେ ଦେଖା ହେଲା, ଇ ଭିଡିଓ ମାନେ ସବୁ ନେଇ କରି। ଖାଲି ଯେନ୍ ଯେନ୍ଟା ହେବା ଟିକେ ଟିକେ ମୁଇଁ କରିଛେଁ। ଦେଖୁନ୍, ବହୁତ ବଡ଼ ହସ୍ପିଟାଲ। ଦେଖେଇ କରି ଫେର୍ ଆମେ ଇଟା ବାହାରଲୁ। ଆପଣମାନେ ଆଗକେ ଭିଡିଓ ଦେଖୁନ୍। ଦେଖୁନ୍, ଇଟା ଟାଉନ୍ ଭିତର, ଟାଉନ୍ ଭିତରକେ ଆମେ ପଲେଇ ଆସ୍ଲୁନ। ଆଉ ଇନ ଦେଖୁନ୍, ମାଟିର୍ ଜିନିଷ୍ ମାନେ ସବୁ ବସା ହେଇଥିସି, ବହୁତ ବଢ଼ିଆ ଦିଶୁଥିସି, ମଗ୍ ଜଗ୍ ସବୁ। ତାପରେ ସେ ମଠିଆ ମାନେ ପାଏନ୍ ପିଇବାର୍ ଲାଗି ଆନମୁ ବୋଲି ପଠେଇଥିଲୁନ, ଆର୍ କିନି ଫିର୍ କାର୍ଟୁନ୍ ନି ଥାଇ ସେମାନଙ୍କର୍ ପାଖେ। କାର୍ଟୁନ୍‌ରେ ପ୍ୟାକିଂ କରି କରି ଦେବ ବୋଲଥିନୁ, ବେଲେ କିନି କାର୍ଟୁନ୍ ନି ଥାଇ ବେଲେ ହେଥିର୍ ଲାଗି ଆମେ ନି ଆନିନ। ଦେଖୁନ୍, ମାଠିଆ ମାନେ କେତେ ସୁନ୍ଦର୍ ସୁନ୍ଦର୍, ଆଉ ଟୁଟିର ବି ଫିଟିଂ ଅଛେ। ଦେଖୁନ୍, ବହୁତ ହି ବଢ଼ିଆ ଲାଗୁଥିଲା। ବେଲେ ଏତ୍କି ଦୂର୍ ଆସ୍ମୁ ବେଲେ କିନି ଫେର୍ ଫାଟି ଫୁଟା ଯିବା ବୋଲିକରି ଆମେ ନି ଆନିନ। ଆଉ ସେନୁ ଫେର୍ ପଲେଇ ଆସ୍ନୁ। ଦେଖୁନ୍, ଇଟା ଗୁଟେ ମଲ୍‌କେ ଆମେ ଆସ୍ନୁ। ଆଉ ଇଟା କିନି ସ୍ମାର୍ଟ ବଜାର, ଯେନ୍ଟା କି ଫଣ୍ଡୁରୀ ମାର୍କେଟର ପାଖେ ଅଛେ। ଆଉ ଦେଖୁନ୍, ଆମେ ଭିତରକେ ଇଟା ଯାଉଛୁଁ, ବହୁତ ବଡ଼ ମଲ୍‌ଟି ଇଟା, ବଜାର ଯେନ୍ଟା ସ୍ମାର୍ଟ ବଜାର ଲେଖା ହେଇଥିଲା ସେନ। ତ ଦେଖୁନ୍, ଇଟା ବହୁତ ହି ବଡ଼ ଏଟା ବଜାର ଏ। ଆଉ ବହୁତ ସାରା ଜିନିଷ୍ ଥିଲା ଏଠାନେ। ଆଉ ଟାଇମ୍ ହେଇଯାଇଥିଲା ନ ବୋଲି ଆମେ କିଛି ବି ନାଇଁ ଘିନି। ଫେର୍ ତ ଆସ୍ମୁ ବୋଇଲୁ ଆର୍ କିନି, ଆମେ ଫେର୍ ହେନ ସବୁଆଡ଼େ ଟିକେ ଟିକେ ମୁଇଁ ଭିଡିଓ କଲି, ଆଉ ଫେର୍ ଆମେ ପଲେଇ ଆସ୍ଲୁ। ତ ଇଟା ଅନ୍ଧାର୍ ଅନ୍ଧାର୍ ବି ଟିକେ ଟିକେ ହେଇଯାଇଥିଲା ନ। ଆଉ ଦେଖୁନ୍, କେଡ଼େ ବଡ଼୍ ମଲ୍‌ଟି ଇଟା। ଆଉ ଆଜ୍ଞା ମାନେ କିନି ଯାଏସନ୍ ଉପରକେ, ମୁଇଁ ଉପରକେ ନାଇଁ ଯାଇନ, ମୁଇଁ ତଲେ ହିଁ ଭିଡିଓ ଟିକେ ଟିକେ କରୁଥିଲି। ତ ତିନ୍ କି ଚାର୍ ନମ୍ବର ଷ୍ଟେୟାରକେ ଆଜ୍ଞା ମାନେ ପଲାସନ୍, ଲିଫ୍ଟରେ ଯାଉଛନ୍, ତ ମୁଇଁ ଭିଡିଓ ଟିକେ କରିଦେସି ବୋଇନି, ଆଉ ଇଟା ଭିଡିଓ କରିଦେଇଛେଁ ଟିକେ। ତ ଦେଖୁନ୍, ଆଉ ତଲେ ମୁଇଁ କିନି ଭିଡିଓ କରୁଥିଲି। ବହୁତ ହି ବଢ଼ିଆ ଲାଗୁଥିସି ଆର୍ ବହୁତ ସାମାନ ପୁରା ଇନ, ସବୁ ସାମାନ ଦେଖୁନ୍। ଆଉ ବହୁତ ବଡ଼ ଇଟା ମାର୍କେଟ ଏ, ଫଣ୍ଡୁରୀ ମାର୍କେଟ ଯେନ୍ଟା କି। ଆଉ ଏନ୍ତା ମେଡିକାଲ କାମରେ ଗଲେ କିନି ଏନ୍ତା କେନ୍ସି ଜିନିଷ୍ ବି ଘିନି ନି ହୁଏ। ସାଧା ଏନ୍ତା ଯେଇଛନ୍ ବୁଲି ବୋଇଲେ କିନି ଘିନି ହେସି ସାମାନ ପତର୍। ତ ଦେଖୁନ୍, କେଡ଼େ ବଡ଼ ପୁରା ମଲ୍ ଏ। ଆଗକେ ଆପଣମାନେ ଭିଡିଓ ଦେଖୁନ୍, ସବୁ ଜାନି ପାରବେ। ଆଉ ଲିଫ୍ଟର ସବୁ ସିଷ୍ଟମ୍ ଅଛେ ନ ଏଠାନେ, ଦେଖୁନ୍। ଆଉ କିନି ଇଟା ଆମେ 2 ନମ୍ବର ଷ୍ଟେୟାରକେ ଦେଖୁନ୍ ପଲେଇ ଆସ୍ଲୁନ। 2 ନମ୍ବରରୁ ଫେର୍ ଆମେ ଲିଫ୍ଟରେ ଯିମୁ ପୁରା 1 ନମ୍ବର ବେଲେ ତଲକେ ଯିମୁ ଆମେ ଫେର୍। ଦେଖୁନ୍, ଇଟା 2 ନମ୍ବର ଷ୍ଟେୟାରକେ ଆମେ ଆଇଛୁଁ, ଆଉ ଫେର୍ ଲିଫ୍ଟରେ ଯିମୁ ତଲକେ। ଆଉ ଫେର୍ ଇଟା ଆମେ ପଲେଇ ଆସ୍ନୁ, ଆଉ ମାର୍କେଟ ଦେଖୁନ୍, ଟାଉନ୍ ଯେନ୍ଟା କି। ଆଉ ବହୁତେ ସାମାନ, ଆଉ ଶସ୍ତା ବି ପଡ଼୍ସି ରାୟପୁରରେ। କପଡ଼ା ଲତା ଠାନୁ ସବୁ ଜିନିଷ୍ ଶସ୍ତା ପଡ଼୍ସି, ବହୁତ ବଢ଼ିଆ ଲାଗ୍ସି ବି ବୁଲବାର୍ ଲାଗି। ଆରୁ ବହୁତ ଭଲ୍ ଭଲ୍ ଜାଗା ମାନେ ବି ଅଛେ ଦେଖବାର୍ ଲାଗି। ତ ଆମେ ବେଶୀ ଟାଇମ୍ ହେଇଯାଇଥିଲା ନ, ବେଲେ ବେଶୀ ଆମେ ବୁଲାବୁଲି ନାଇଁ କରିନ। ଆଉ ଫେର୍ ଆମେ ତ ଫେର୍ ଯିମୁ ସେଥିର୍ ଲାଗି ବୋଲିକରି, କେତେ ଦିନ୍ ପରେ। ତ ଦେଖୁନ୍, ଇଟା ମାର୍କେଟ, ଫଣ୍ଡୁରୀ ମାର୍କେଟ ଇଟା। ଖାଲି ରୋଡ୍ ସାଇଡ୍‌ରେ ସବୁ ସାମାନ ବସେଇଥିସନ୍, କେତେ ସାମାନ ଖାଲି ଦେଖୁନ୍। ଆଉ କିନି ମୁଇଁ ଆପଣମାନକେ ବତେଇ ଦଉଛେଁ, କେଁଥିର୍ ଲାଗି ମୁଇଁ ହସ୍ପିଟାଲ ଗଲି ଯେ, ମୋର୍ ଗୋଡ଼ ଗୁଟେ ଦରଦ ହଉଥିଲା, ବହୁତେ ମେଡିସିନ୍ ଖାଇଥିନି ନ, କିଛି ବି କାମ୍ ନି ଦଉଥାଇ। ତ ଇଟା MRI କରବାର୍ ପଡ଼ଲା। MRI କଲୁଁ ଯେତେବେଲେ, ଗୋଡ଼ର କିନି ଗୁଟେ ଛିର୍ ଗୁଟେ ହେନ୍ତା ଟିକେ ଦବଲା ଭଲିଆ ହେଇଛେ, କିଛି ବି ହେନ୍ତା ନି ହେଇ ବୋଇଲେ ଡକ୍ଟର, କିଛି ଅସୁବିଧା ନି ହୁଏ, ମେଡିସିନ୍ ଖାଇଲେ କିନି କମିଯିବା ବୋଲିକରି କହିଲେ। ବେଲେ ଆମେ ଖାଲି କେଁଥିର୍ ଲାଗି ଦରଦ୍ ହଉଛେ ବୋଲିକରି ଜାନବାର୍ ଲାଗି ଖାଲି ଆମେ କିନି MRI କଲୁଁ। ତ ପୁରା ଆଜ୍ଞା କହିଲେ କି ପୁରା ବଡିକେ MRI କରିଦେମା, ଆରୁ କେନ କାଣା ଅଛେ ସବୁ ଜନା ପଡ଼ିଯିବା ବୋଇଲେ, ପୁରା ବଡିକେ ଆମେ MRI କଲୁଁ। ତ ଛିର୍ ଗୁଟେ ଖାଲି ଦବଲା ଭଲିଆ ହେଇଛେ, କିଛି ବି ଅସୁବିଧା ନି ହୁଏ ବୋଇଲେ ଡକ୍ଟର, ଆଉ ବହୁତ ବଢ଼ିଆ ହିଁ ଦେଖିଲେ। ହ୍ୟାଲୋ ସାଙ୍ଗମାନେ, ଇଟା ଆମେ ଟାଉନ୍ ଭିତରେ ଅଛୁଁ। ଆଉ ଇଟା ଆମେ ବାହାରୁଛୁଁ ନ ଘରକେ ଯିବାର୍ ଲାଗି। ଦେଖୁନ୍ କେନ୍ତା ଦିଶୁଛେ ମୁହଁ କାନ୍। ହସ୍ପିଟାଲ ଆଇଥିନୁ ଆମେ, ଶ୍ରୀ ନାରାୟଣ ହସ୍ପିଟାଲ, ରାୟପୁର। ଆଉ ମୁଇଁ ଫେର୍ ଆପଣମାନଙ୍କର ସାଙ୍ଗେ କଥା ହେମି ବୋଲିଥିନି, କଥା ହେଇ ନି ପାରଲି ନ। ଭିଡିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟେ କରବେ, ମୋର୍ ଚ୍ୟାନେଲ୍ କେ ଯେନ୍ ମାନେ ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ ଟେ କରିଦେବେ। ଆରୁ ଆଗକେ ଫେର୍ ଦେଖମା, ଜାଣା ଭିଡିଓ ହେବା ଟିକେ ଟିକେ। ଯେନ୍ ଯେନ୍ ମାନକର୍ ହେଲ୍ଥ କାର୍ଡ ଅଛି, ବିଜୁ ହେଲ୍ଥ କାର୍ଡ, ଶ୍ରୀ ନାରାୟଣ ହସ୍ପିଟାଲ ନ ବି ଟ୍ରିଟମେଣ୍ଟ ହେଇପାରବା କାର୍ଡ ଦ୍ୱାରା, ସେଥିରୁ ହିଁ ପଇସା କଟ୍ସି। ଆମର୍ ପାଟନାଗଡ଼, ବଲାଙ୍ଗୀର, ଆମର୍ ଇ ସାଇଡ୍ ମେନକେ କେହି ହେନ୍ତା ମସିନ୍ ମାନେ କିଛି ବି ନାଇନ। ରାୟପୁର ସାଇଡ୍ ସବୁ ଅଛି ପୁରା। ଆମେ ଯେନ୍ ଶ୍ରୀ ନାରାୟଣ ହସ୍ପିଟାଲକେ ଯେନ୍ ଯାଇଥିନୁ, ହେନ ସବୁ ମସିନ୍ ଅଛି, ଆରୁ ହେନ କିନି ସବୁ ଟ୍ରିଟମେଣ୍ଟ ହେଇପାରୁଛେ। ଆଉ ସବୁ ଭଲ୍ ଭଲ୍ ଡକ୍ଟର ମାନେ ଅଛନ୍, ବହୁତ ବଢ଼ିଆ ଟ୍ରିଟମେଣ୍ଟ ମାନେ ସେନ ହେଇପାରୁଛେ। ଆର୍ ସବୁ ମସିନ୍ ଅଛେ ଚେକଅପ୍ର ଲାଗି, ବହୁତ ବଢ଼ିଆ ସେନ। ଆଉ ହେଥିର୍ଲାଗି ବୋଲିକରି କିନି ଆମେ ହେନକେ ଗଲୁ, ରାୟପୁରକେ ଗଲୁ। ଆଉ ହେନ କିନି ଯେ ଯାଏଁ ବେମାର୍ ବି ହେଇଥାଉ, ଶ୍ରୀ ନାରାୟଣ ହସ୍ପିଟାଲ ସବୁ ବେମାରୀର ଡକ୍ଟର ବସିଥିସନ୍, ଆଉ ବହୁତ ବଢ଼ିଆ ହେନ ଚେକଅପ୍ ହେଇପାରସି। ଆଉ ଇଟା ଦେଖୁନ୍ ଟାଉନ୍ ଭିତର୍। ଆଉ କିନି ଆମକେ କିନି ଘରକେ ଆସୁନ୍ ଆସୁନ୍ 12:30, 1 ବାଜି ଯାଏସି। ଆଉ ଇଟା ଦେଖୁନ୍, ଆମେ ଗୁଟେ ପେଟ୍ରୋଲ ଟ୍ୟାଙ୍କକେ ଆସ୍ଲୁ। ଆଉ ଇନ ଦେଖୁନ୍, ବହୁତ ହି ବଢ଼ିଆ ଥିସି ଇଟା। ସେ ବଜା କାଣା ମାନେ କାଣା ଗୁଟେ କି ହେଟା ବନା ହେଇଥିସି। ତ ହେନ ମୁଇଁ ଭିଡିଓ ଟିକେ କରିଛେଁ। ଆଉ ଆମେ ଇଟା ଗୁଟେ ଫ୍ୟାମିଲି ଇଟା ଢାବାକେ ଆମେ ଆସ୍ଲୁ। ଆଉ ଇନ ଖେଇ ଖୁଆ କରି ଆମେ ଫିର୍ ବାହାରଲୁ। ଆଉ ଭିଡିଓ ଭୁଡା ମୁଇଁ ନାଇଁ କରିନ। ଆଉ ଦେଖୁନ୍ ଇଟା ଇନ କିନି ପ୍ଲେନ୍ ଦେଲ୍, ଦେଲ୍ ତଡ଼କା, ପାପଡ଼, ପିଆଜ୍, ତାର୍ ପରେ ତନ୍ଦୁରୀ ରୁଟି, ମସରୁମ୍ ସବୁ ଇନ ମଗାଲୁ। ଆଉ କିନି ଇନ ଖେଇ ଖୁଆ କରି ଆମେ ଫିର୍ ଘେ ବାହାରଲୁ ଘରକେ। ଖାନା ବହୁତ ହି ବଢ଼ିଆ ଲାଗୁଥିଲା।